ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ରିତିକା ଲାଇଫଷ୍ଟାଇଲ୍‌ରେ। କେନ୍ତା ଅଛ ଆପଣମାନେ? ଆଶା କରୁଛେଁ ମା ଶଙ୍କର କୃପାରୁ ସମସ୍ତେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ବ୍ଲଗିଂ, ଆଜିର ବେଲେ ମୁଇଁ ଇ ଭିଡ଼ିଓ ଟିକେ ଦିନ ବହୁତ ପଛେ ଦଉଛେଁ। ଆଉ ପଛେ ବେଲେ ବହୁତ ଆମର୍ ଘର ଟିକେ ପ୍ରୋବ୍ଲେମ୍ ହେଇଥିଲା। ପ୍ରୋବ୍ଲେମ୍ ବେଲେ ମୋର୍ ଗୁଟେ ଦିଅରଟେ, ଆମର୍ ପଡ଼ିଶା ବେଲେ ଏନ୍ତା ଆମର୍ 12 ଦିନିଆ ଆଉ ସନ୍ଧ୍ୟା ଦିନ, ଏଇ ପୁନି ଦିନ ସନ୍ଧ୍ୟା ଦିନ ତାଙ୍କର ଏକ୍ସପାୟାର ହେଇଗଲେ। ତ ସେଥିର୍ଲାଗି ତାଙ୍କର୍ ଆଡ଼େ ଟିକେ ଇଆଡ଼୍ ସିଆଡ଼୍ ହେଇଗଲୁ ବେଲେ କିନି, ଆଉ ମୁଇଁ ଭିଡ଼ିଓ ଅପଲୋଡ଼ ବି କରି ନାଇଁ ପାରଲି। ଆଉ ଏଇଟା ହଉଛେ ବେଲେ କିନି ସକାଲର୍ 4 ବଜେର ଭିଡ଼ିଓ ଏ। ଆଉ ଏଇଟା ସକାଲୁ ସକାଲୁ ଉଠିକରି ଆମେ ଫୁଲ୍ ତୁଲିଛୁଁ, ଫୁଲ୍ ଫୁଲା ତୁଲୁଛୁଁ। ଫୁଲ୍ ତୁଲି ବେଲେ ମୋର୍ ଝି ସାଙ୍ଗେ ମୁଇଁ ଫୁଲ୍ ତୁଲୁଛେଁ ବାକି। ଆଉ ଏଇଟା କିନି ବହୁତେ ଥଣ୍ଡା ଲାଗୁଥିଲା, ତ ସେଥିର୍ଲାଗି ହେତ୍କି ଟିକେ ଫୁଲ୍ ଫୁଲା ବି ନାଇଁ ଫୁଟବା, ଥଣ୍ଡା ଲାଗି ପୁରା କୁଢ଼ ହେଇଯାଉଛେ ବାକି କିନି ଫୁଲ୍ ପୁରା ଫୁଟବା ନାଇଁ। ତ ସେଥିର୍ଲାଗି ଇଟା ଯାହା ଫୁଲ୍ ପାଇଲୁଁ ତାହା ତୁଲିଛେଁ। ଆଉ ଇଟା ବେଲେ କିନି ମୁଇଁ ମୁହଁ କାନ୍ ମତଲବ୍ କାଠି କୁଠା କରିଦେଇଥିଲି ନ, କାଠି କୁଠା କରି କରି ଇଟା ଜଷ୍ଟ ବାହାରୁଛୁଁ ଆଉ ରାପି କୁରି କରି ଯାଉଛୁଁ। ଆଉ ଆମେ ଇଟା ଯାଉଛୁଁ ବେଲେ କିନି ନଦୀକେ ହିଁ ଗାଧି ଯାଉଛୁଁ, ନଦୀ। ଆଉ ଇନୁ ଆମର୍ ନଦୀଟା ବହୁତ ଧୁରିଆ, କମ୍ ସେ କମ୍ 2 କିଲୋମିଟର ହେନ୍ତା ହେବା, ଗାଧି ଯାଉଛୁଁ। ଆଉ ଆମର୍ ଇନୁ ପାଖେ ବେଲେ ଯେନ୍ ନଏଦ୍ ଆଉ ସରି ନଲିଆ ବନ୍ଧ ଯେନ୍ ବଲୁଛନ୍, ଆଉ ହେନ୍ତା ଅଛେ, ବାକି ବହୁତ ପୁହୁର୍ ହେଇଥିସି ବେଲେ ଆମେ କେଭେ ବି ନାଇଁ ଯାଉଁ କି କେଭେ ବେଲେ ଆମର୍ ଇନୁ ସମସ୍ତେ ଯାଏସନ୍, ବାକି ମୁଇଁ କେଭେ ନାଇଁ ଯାଏ। ନଲିଆ ନାଇଁ ଯାଏ କି ବନ୍ଧକେ ନାଇଁ ଯାଏ, ମୁଇଁ ଘରେ ହିଁ ଗାଧସି ଆଉ ଘରେ ହିଁ ଝାଡ଼ା କରବାର୍ କରସି, ମୁଇଁ କେନ୍ସି ଆଡ଼କେ ନାଇଁ ଯାଏ। ବାସ୍ ସେଥିର୍ଲାଗି ଇଟା ମୁଇଁ ମୋର୍ ଚିଣ୍ଟିକେ ଆଉ ମୋର୍ ହଜବେଣ୍ଡକେ କହେଲି, ଯାଉଁ ଗାଧି ଯିମା ନଏଦ୍କେ ବେଲେ, ବେଲେ ହଁ ଯାଉଁ ଯିମା ବେଲେ। ଆଉ ଇଟା ସକାଲୁ ବାହାରିଛୁଁ, ଇଟା 5 ବାଜିଥିଲା ନ, 5 ହେନ୍ତା ଫୁଲ୍ ଫୁଲା ତୁଲି ତୁଲା ସାରିଥିଲୁ ନ, ଆଉ ସେ ସବୁ ସାମାନ ପତର୍ ବାହାର କରିଥିଲୁ। ବେଲେ ମୋର୍ ଶାଶ୍ ଘରେ ଯେନ୍ଟା ଗାଧି ଯିବେ ବେଲେ ଇ ବନ୍ଧକେ ଯିବେ ଗାଧି, ଆଉ ସେମାନେ ହିଁ ବାଲୁକା ପୂଜା କରବେ, ବାକି ମୁଇଁ ହେତ୍କି ନାଇଁ କରେ। ମତେ ଖାଲି ଆମର୍ ସଲିତା ଦେଇ ଦେଇଥିଲେ ଯେ ତୁମେ ନିଜେ ଯିବ ଆଉ ଉହ୍ଲେଇ ଦେବ ବୋଲିଥିଲେ ବେଲେ ସେଥିର୍ଲାଗି କିନି ମୁଇଁ ଇଟା ନିଜର୍ ଲାଗି ତିନି ଲୋକର୍ ସଲିତା ବାହାର କରମି। ଆଉ ଇଟା ଯେନ୍ଟା ବେଲେ ଆମର୍ ନିନି ଟିକେ ଉଠବାର୍ ଲାଗି କଧରିସି କିନି, ସେ ବହୁତ ଥଣ୍ଡା ହେଇଛେ ବେଲେ ଉଠବାର୍ ଲାଗି ଟିକେ କଧରିଲା ବେଲେ କିନି ସେ ବ୍ରସ୍ ନାଇଁ କଲା। ଆଉ ତାକେ ମୁଇଁ ଖାଲି ରାପି ରୁପା ଟିକେ କରିଦେଲି। ଆଉ ସାବୁନ୍ ସୁମନା କି ତାର୍ ବ୍ରସ୍ ଉଷା ଧରି ତାକି ତାର୍ ଡ୍ରେସ୍ ଧରିକରି ମୁଇଁ ଇଟା ବାହାରିମୁ ଯିବାର୍ ଲାଗି। ଆଉ ଇହାଦେ ଆମେ ଯାଉଛୁ ନଦୀ ଗାଧି। ଆମର୍ ଇନୁ ବେଲେ କିନି 7, 7:30 ନା ହେଲେ ପାଏନ୍ ନା ଆସେ, ତ ସେଥିର୍ଲାଗି ନଦୀକେ ଗାଧି ଯିମୁ। ଆଉ ପାଖେ ନା ଛୋଟେ ନଲିଆ ବସନ୍, ଯେନ୍ତା କି ବହୁତ ପୁହୁରା ପାଏନ୍ ଆଉଥିସି ବେଲେ ସେଥିର୍ଲାଗି ଆମେ ନଲିଆ ନା ଗାଧି ଯାଉଁ। ଆଉ ଇନୁ ନଦୀ ବେଲେ କିନି ବହୁତ ଦୁରିଆ ଅଛି, ଯେନ୍ତା କି ମୋର୍ ଦିଅର ଘର୍ ହେଆଡ଼େ ଯିମୁ ଆମେ। ତ ସେଥିର୍ଲାଗି ମୁଇଁ କାଠି କୁଠା କରିଦେଇଥିଲି, ଖାଲି ନିନି ଖାଲି କାଠି କରବା ବାକି ଅଛେ। ଆଉ ନଦୀନୁ ଗାଧମୁ ପାଧମୁ ଆଉ ଡଙ୍ଗା ଉହ୍ଲେଇ ଦେମୁ। ତାପରେ ସେନୁ ଯେନ୍ ଆର୍ ଟିକେ ଆଗ୍କେ ଅଛେ, ସେନୁ ବାଲିବନ୍ଧା ବସନ୍ ଶିବ ମନ୍ଦିର୍, ସେନୁ ମହାପ୍ରଭୁଙ୍କୁ ଦର୍ଶନ କର୍ମା, ତାପରେ ଘରକେ ପଲେଇ ଆସ୍ମୁ। ତ ଯୋଉ ଯିମା, ଭିଡ଼ିଓକେ ଇନୁ କଣ୍ଟିନ୍ୟୁ କରୁଥାଉଁ। ବାପା, ମୋ ଡଙ୍ଗା। ଆନିଦେଲେ କାଁ ହେବା? ଏଇଟା ଦେଖୁନ୍, ମୋର୍ ଶାଶ୍ ଆମକୁ ସଲତା ସୁଲତି ଦେଇଦେଲେ ତିନି ଲୋକର୍ଟା, ଆଉ ଅଲଗା ଅଲଗା ଦନାରେ ଅଛେ। ବାକି ଆମର୍ ଆଡ଼େ କିନି ମୋର୍ ମା ଘର୍ ଆଡ଼େ ଗୁଟେ ହି ସଲତାରେ ଗୁଟେ ହି ପରିବାର ଦେସନ୍, ଯେନ୍ତା କି ମାଇଁ ପିଲା ଆମେ ଯେନ୍ ତିନି ଲୋକ୍ ଅଛୁଁ, ଗୁଟେ ହି ଡଙ୍ଗାରେ ଭାସି ହେବା ବୋଲିକରି ଦେସନ୍, ଭସାସନ୍। ବେଲେ ଏଇଟା ଆମେ ତିନି ଲୋକ୍ ବେଲେ କିନି ତିନିଟା ଦନା କରିଛନ୍, ବେଲେ ଆମେ ତିନିଟା ଦନାରେ ମୁଇଁ ଏଇଟା କରୁଛେଁ। ଆଉ ଆମର୍ ନିନି ବେଲେ କିନି ତାର୍ ଲାଗି କିନି ଡଙ୍ଗାଟେ ବହୁତ ଦିନ କହୁଥିଲା କି ଭଉନୀ ଆଗରୁ ସେ କହୁଥିଲା, 2-4 ଦିନ ଆଗରୁ ସେ ମତେ ବଡ଼ଟେ ଡଙ୍ଗା, ମତେ ବଡ଼ଟେ ଡଙ୍ଗା ବୋଲିକରି। ବେଲେ ମୁଇଁ ଏଇଟା ମୁଇଁ ଟିକେ ମାର୍କେଟ ଆଡ଼େ ଯାଇଥିଲି ବେଲେ ଛୋଟ ଡଙ୍ଗା ଦେଖିଲି ବେଲେ ଏଇଟା ଆନି ପକେଇଥିଲି, 10 ଟଙ୍କା ପଡ଼ିଥିଲା ବେଲେ ଆନି ପକେଇଥିଲି। ବେଲେ ନିନି ସେଟା କଲା, ମତେ ବଡ଼ଟେ ଡଙ୍ଗା ଦରକାର, ମୁଇଁ ଏଇଟା ନାଇଁ ନିଏ ବୋଇଲି। ଆଉ ଏଇଟା ସେଥି ଫୁଲ୍ ଫୁଲା ଟିକେ ଦରକାର ଥିଲା ବେଲେ ଏଇଟା ମୋର୍ ଶାଶ୍ ନିକେ ନିନି ଫୁଲ୍ ନେଇ ଯାଇଛେ ଏଇଟା। ଫୁଲ୍ ଫୁଲା ଆନିକରି ଏଇଟା ଆମେ ଆକାଶରେ ଜୁଗୁରାମୁ ଆଉ ଏଥର ବାହାରିମୁ ଯିବାର୍ ଲାଗି। ତ ଚାଲୁନ୍, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯେନ୍ ମାନେ ମୋର୍ ଭିଡ଼ିଓକେ ନୂଆ ନୂଆ ଆଇଛନ୍, ସବସ୍କ୍ରାଇବ୍ କରବା ନାଇଁ ଭୁଲବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟିକେ କରିଦେବେ। ତ ଚାଲୁନ୍, ଏଇଟା ମୁଇଁ ବାହାରି ଗଲିନ ନଦୀକେ ଯିବାର୍ ଲାଗି। ଆଉ ଦେଖିବେ, ନଦୀରେ ବହୁତ ଭିଡ଼ ଥିଲେ, ବାକି ପୁରା ଆମେ ଭାବୁଥିଲୁ କି ଲେଟ୍ ହେଇଯିବା ବୋଲିକରି, ଲେଟ୍ରେ ଯାଉଛେ, ଠିକ୍ ହେବା ବୋଇଲୁ, କିନ୍ତୁ ଦେଖଲା ବେଲେ ବହୁତଟେ ଗାଧେଇ ସାରିଥିଲେ ନ, ପୁରା 2-2:30 ବଜେନୁ ସେ ଗାଧେଇଥିବେ ନ, ଭାଇ ହେନ୍ତା ଭାବୁଥିବେ। ପୂଜା ପାଠ ସବୁ ସରି ଯାଇଥିଲାନ। ଆଉ ନଈ ତ ଦେଖିବେ କେତେ ଭିଡ଼। ଏଇଟା ଦେଖୁନ୍ କେତେ ଭିଡ଼ ଇନ ବେଲେ କିନି ପୁରା ଗୁଟେ ଯାତ୍ରା ଭଳିଆ ହଉଥିଲା, ଆଉ ପୁଲିସ ଗାର୍ଡ ସମସ୍ତେ ଆଇଥିଲେ। ବେଲେ ଇନୁ ତ ଗାଧି ଗୁଧା ନାଇଁ ହୁଏ, ବାକି ସମସ୍ତେ ଇଟା ଗାଧି ଗୁଧା କରି, ମତଲବ ଘରୁ ଗାଧି କରି ଆଇଥିଲେ ଆଉ ଡଙ୍ଗା ଭସେଇ ଆଇଥିଲେ। ଆଉ ଏଇଟା ଦେଖୁନ୍ କେତେ ସୁନ୍ଦର ଜାଗା। ଆଉ ଏ ଭିତରେ ନା ବଢ଼ିଆ ହଉଥିଲା, ପୁରା କୀର୍ତ୍ତନ ସତ୍ସଙ୍ଗ ହଉଥିଲା, ବଢ଼ିଆ ଲାଗୁଥିଲା ଏ ଜାଗା ଭିତରେ ଦେଖବାର୍ ଲାଗି। ଆଉ ଯେ ଆମେ ଯେନୁ ଗାଧସୁଁ କିନି, ସେଟା ବୋଇଲେ ପୁରା ଛିନା ଜାଗା ଏ। ଆଉ କେନ୍ସି ବି ଜେନ୍ଟସ ନାଇଁ ଯାଇପାରନ୍, ପୁରା ଆରାମସେ ଗାଧି ପାରବ ସେଠାନେ। ଆଉ ସେନୁ ଗାଧଲୁ ପାଧଲୁ, ଲାଷ୍ଟକେ ଡଙ୍ଗାକେ ଭସାମୁ। ଏଇଟା ଆମେ ଗାଧି ସାରିଥିଲୁ ନ, ଏଇଟା ଆମର ଡଙ୍ଗା ଭସାଲା ବେଲେ ଟିକେ ଉଜାଲା ହେଇଯାଇଥିଲା ନ। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍, ନିନି କେନ୍ତା ଡଙ୍ଗା ଭସେଇଛେ। ଆଉ ନିନି ତ ଡଙ୍ଗା ଲାଗି କାନ୍ଦୁଥିଲା ବାକି, ବେଲେ ଫିର୍ ଗୁଟେ ଛୋଟେ ଡଙ୍ଗାଟେ ଆନିଦେଲେ, ବେଲେ ଫିର୍ ବି ମନ୍ ଦୁଃଖ କଲା ଯେ ମୁଇଁ ଫିର୍ ବି କହେଲି ତାହାକେ କି ଆମେ ନଦୀ ନୁ ଛାଡ଼ବାର୍ ଅଛେ, ଥୁଡ଼ି ନା ଘରକେ ନେବାର୍ ଅଛେ ବେଲି ବେଲେ ଏଥର ତୁମ୍ ପଡ଼ଲା। ଏଇଟା ତାପରେ ଏଥର ହଁ ହଁ ହସିକରି ଏଥର ଡଙ୍ଗା ଭସାଲା। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍। ତାପରେ ଏଇଟା ଆମେ ଘରକେ ବାହାରଲୁ, ଗାଧେଇ ଗୁଧା କରି ପୂଜା ପୂଜି ସାରି ସାରିଥିଲୁ। ତାପରେ ଏଇଟା ମୋର୍ ଦିଅର୍ ଘରକେ ଯିବାର୍ ଲାଗି ବାହାରିଛୁ। ଆଉ ଏଇଟା ନଦୀ କେତେ ଭିଡ଼। ପୁରା ରାସ୍ତା ବହୁତ ବହୁତ ଭିଡ଼ ହଉଥିଲେ, ଗାଡ଼ି ମଟର ସବୁବେଳେ ଏନ୍ ଟେନ୍ ଆନା ଜାନା ହଉଥିଲା। ଏଇଟା ଦେଖୁନ୍, ନଦୀ ପହଞ୍ଚୁନୁ, ଆର୍ ପିକୁରି ହେଇଛୁ ଏଇଟା। ଦିଅର ଘରକେ ଆଇଥିଲୁ। ଆଉ ନିନି ରେଡ଼ି ହଉଛେ, ପାଉଡର ପୁରା ମାଖୁଛେ ବାକି। ଇନୁ ସେ ଗଲେ ଏଥର ମନ୍ଦିରକେ ଯିମୁ। ଥଣ୍ଡା ହେଇଗଲାନ, ପାନି ଏତେ ଥଣ୍ଡା ଲାଗୁଥିଲା ଯେ। ଏନୁ ସେ ଏଥର ମନ୍ଦିରକେ ଯିମୁ। କେନ୍ ମନ୍ଦିର କି? ବାଲିବନ୍ଧା। ବାଲିବନ୍ଧା ମନ୍ଦିର ଯିମୁ, ତାପରେ ଘରକେ ଯିମୁ। ଆଉ ମନ୍ଦିର ମୁନ୍ଦିର ନାଇଁ ଯାଉଁ, ବାକି ଛୁଟି ନାଇଁ ମିଲବାର୍, ସେଥିର୍ ଲାଗି ଏତେ ମନ୍ଦିର। ତାପରେ ଇଟା ମଦିଆ ଘରନୁ ବାହାରି କରି ଇଟା ଘର ଯାଉଛୁଁ ମନ୍ଦିର, ବାଲିବନ୍ଧା ମନ୍ଦିର। ଆଉ ମନ୍ଦିର ବି ବହୁତ ଭିଡ଼। ଆଉ ଇଟା ମନ୍ଦିର ସାମ୍ନା ସାମ୍ନି ନଦୀ ଏ। ତ ସେନୁ ଡଙ୍ଗା ଉଲେଇ ଦେଇକରି ବାପରେ ମହାପ୍ରଭୁଙ୍କୁ ଦର୍ଶନ କରସନ୍ ବେଲେ ସେଥିର୍ ଲାଗି ଦେଖୁନ୍ କେତେ ଭିଡ଼। ଆଉ ଲାଷ୍ଟରେ ମନ୍ଦିର ପହଞ୍ଚିଲୁ। ଆଉ ଇଟା ବାଲିବନ୍ଧା ମନ୍ଦିର, ଆଉ ଇଟା ବି ଉଭା ମନ୍ଦିରଟିଏ। ତ ଇନୁ ପୂଜା ପୂଜି ଟିକେ କରମୁ ଆଉ ଏଥର ଘରକେ ପଲାମୁ ବାକି। ଏଇଟା ଦେଖୁନ୍ ଗଣେଶ ମୂର୍ତ୍ତି, ଗଣେଶ ବାବା। ଆଉ ଇଟା ନା, ଇଟା ଏବେ ବନା ହେଇଛେ। ଆମେ ଆଘୁ ଆଇଥିଲୁ ବେଲେ ହେନ୍ତା ନାଇଁ ହେଇଥି। ଆଉ ଇନୁ ଜଣକର୍ ବିହା ଥିଲା ତ ବେଲେ ଆଇଥିଲୁ ହେତେବେଲେକେ। ଇଟା ଏବେ ଏବେ ନୂଆ ନୂଆ ଟାଇପର୍ ସବୁ ବନା ହେଇଛେ। ଆଉ ବଢ଼ିଆ ବନା ହେଇଛେ। ଆଉ ଖାଲି ଶିବ ମନ୍ଦିରଟେ ଥିଲା, ବାଲିବନ୍ଧା ମନ୍ଦିର ବେଲେ ଶିବ ମନ୍ଦିରଟେ ଥିଲା। ଆଉ ଇଟା ବେଲେ କିନି ଇଟା ଏବେ ଏବେ ସବୁ ନୂଆ ନୂଆଟା ବନା ହେଇଛେ, ଦେଖୁନ୍। ଏଇଟା ମନ୍ଦିର ଦର୍ଶନ କରି ସାରିଲା ପରେ ତ ଆମେ ଘରକେ ଯାଉଛୁ। ଆଉ ଏ ରାସ୍ତାରେ ଦେଖୁନ୍, ପୁରା ବହୁତେ ମନ୍ଦିର ପଡ଼୍ସି। ଆଉ ବୋଲେ ଏଇଟା ଗୁଟେ ନା ପୁରା ତୀର୍ଥ ଜାଗା ଭଳିଆ ଲାଗ୍ସି। ଏନ୍ତା ବାଟେ ସବୁବେଲେ ଏଇଟା ବାଟେ ହିଁ ବହୁତେ ମନ୍ଦିର ପଡ଼ବା। କେନ୍ଟା ଦୁର୍ଗା ମନ୍ଦିର ବୋଲେ, କେନ୍ଟା ରାଧାକୃଷ୍ଣ ମନ୍ଦିର ହେ, କେନ୍ଟା ପାଟଣେଶ୍ୱରୀ ମନ୍ଦିର, ହେନ୍ତା ସବୁ ପଡ଼ବା। ଆଉ ଇ ଜାଗାକେ ଆସିଲେ ଇନୁ ପୁରା ମନ୍ଦିର ବୁଲି ବୁଲି ପୁରା ଥକି ଯିବ। ଇନୁ ସେ ପୁରା ବାଲିବନ୍ଧାନୁ ସେ ସମଲେଇ ମନ୍ଦିର ପୁରା ଲାଗତା ଲାଗିଥିସି ମନ୍ଦିର। ଆଉ ଏଇଟା ଦେଖୁନ୍, ପାଟଣେଶ୍ୱରୀ ମନ୍ଦିର ଏଇଟା। ତାପରେ ଏଇଟା ଆମେ ଟିକେ ସମଲେଇ ମନ୍ଦିର ଆଡ଼େ ଆଇଛୁଁ। ଇନୁ ଦର୍ଶନ ସାଦର ନାଇଁ କରି ଭଲ୍ କରି, ଆଉ ମୋବାଇଲ ଏଲାଉ ନାଇଁ। ବାସ୍ ସେଥିର୍ ଲାଗି ଭୋଗ ବାଟି ଖାଇଲୁ ଆଉ ପଲାଲୁ। ଆଉ ଏଇଟା ବେଲେ ମୋର୍ ନାନୀ ଘରେ ଯାଇଛନ୍, ଡଙ୍ଗା ଉଲେଇଛନ୍ ବେଲେ ସେଥିର୍ ଟିକେ ଫଟୋ ମାନେ ମୋର୍ ମୋବାଇଲ୍ ଥି ପଠେଇଦେଲେ ବେଲେ ମୁଇଁ ମୋର୍ ଭିଡିଓ ଥି ଆଡ୍ କରିଦେଇଛେଁ, ଦେଖୁନ୍। ଏଇଟା ମୋର୍ ନାନୀ ଘରେ ବାଲୁକା ପୂଜା କରିଛନ୍, ଡଙ୍ଗା ଡୁଙ୍ଗି ବେଲେ ବନ୍ଧେ ଉଲେଇଛନ୍ ଏଟା। ତାଙ୍କର୍ ବି ଲିଙ୍ଗ ବହୁତେ ପୁରା, ଯେନ୍ ମାନେ ମାସେଟେ ବୁଡ଼ିଛନ୍, ପୁରା ମାସେଟା ବେଲେ ପୁରା ଲିଙ୍ଗ କେଡ଼େ ବଢ଼ି ଗଲେନ, ପାଞ୍ଚ ଥର ଏନ୍ତା ଦେସନ୍ ବେଲେ। ଆଉ ଇହାଦେ ଆମେ ଗାଧି କରି ମନ୍ଦିର୍ ନୁ, ଗାଧିଥିଲୁ ନଦୀନୁ, ଆଉ ନଦୀନୁ ଗାଧି ଗୁଧା କରି ମନ୍ଦିର୍ ବି ଆସ୍ଲୁ, ମନ୍ଦିର୍ ନୁ ଇହାଦେ ଘରେ ଆସିଛୁ। ଆଉ ପାଲ୍ଟି ପୁଲା ଦେଲୁ ନ, ବାକି ରନ୍ଧା ବଢ଼ା ଯାହା କରବାର୍ ଅଛେ କର୍ମୁ। ଆଉ ଇହାଦେ ମୋର୍ ରନ୍ଧା ବଢ଼ା ସରଲାନ। ମୁଇଁ ସକାଲୁ ଯେନ୍ ଆସ୍ଲି କି ଟିକେ ସୁସ୍ତା ରାନ୍ଧିଛେଁ, ଶୀତ୍ ମାସ୍ ଏ ବୋଲି ଟିକେ ଗରମ୍ ଗରମ୍ ଖାଇବାର୍ ଲାଗି ବହୁତ୍ ଭଲ୍ ଲାଗ୍ସି ବୋଲେ ଟିକେ ସୁସ୍ତା ରାନ୍ଧିଛେଁ। ବାକି ଶାଗ୍ ରାନ୍ଧିଛେଁ, ତୁନ୍ ବସିଛେ, ଆଉ ଦାଏଲ୍ ବେଲେ ଅଛେ, ନୁଏ ରନ୍ଧା ଦାଏଲ୍। ତାପରେ ରନ୍ଧା ବଢ଼ା ସରଲା ପରେ ତାପରେ ନିନି ଘରେ କାଣା କାଣା କରୁଛେ ଯେ ଦେଖମା। ଆଉ ନିନି ଇଟା ବେଲେ ମୋର୍ କାନ୍ ଛଡ଼େଇଥିଲା ତ ବେଲେ ତାର୍ଟା ବେଶୀ କୁରକୁଟିବା ଲାଗିନି ପୁରା ବହୁତ୍ ଅଲଝା ହେଇଯାଏସି, ତ ବିର୍ଝି ଯାଏସି ବେଲେ ସେଥିର୍ ଲାଗି। ଆଉ ନିନି ବେଲେ ଇଟା ଅନଲାଇନ୍ କ୍ଲାସ୍ କରୁଥିଲା। ଅନଲାଇନ୍ କ୍ଲାସ୍ ବେଲେ ତ ଛୁଟି ହେଇଥିଲା, ବାକି କିନି ସେ ଆଗରଟା କ୍ଲାସ୍ ମାନେ ଟିକେ ଛାଡ଼ି ଦେଇଥିସି କିନି, ବେଲେ ପଛେ ତାକେ କମ୍ପ୍ଲିଟ୍ କରସି। ବେଲେ ମୁଇଁ ଇଟା ତାର୍ ଅଲଝା ଅଲଝି ଛଡ଼େଇ ଛୁଡ଼ା ସାଇଲି ବେଲେ କିନି ଆନ୍ ଖୋପାଟେ କରିଦେମି। ଆଉ ଇ ନିନିର ବାଲ୍ କିନି ପୁରା ବିନା କିଛି ଦେଇକରି ବି, ଏନ୍ତା କିଛି ନାଇଁ ଦେଇକରି ବି ଆରାମସେ ପୁରା ଖୋପା ଗୁଟେ ହେଇଯାଏସି ତାର୍ ବାଲ୍, ଯେନ୍ତା ତାର୍ ଖୁସା ହେସି ଯେ। ଦେଖୁନ୍, ଆମର୍ ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ମୋର୍ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ ଜରିଆରେ କହେବେ। ଭଲ୍ ଲାଗଲା ବେଲେ ଲାଇକ୍ ଟିକେ କରିଦେବେ, ଆପଣ ଫ୍ୟାମିଲି ଫ୍ରେଣ୍ଡସ୍‌କେ ସେୟାର କରିଦେବେ। Thanks for watching my video. ଜୟ ମା ସମଲେଇ। ବାଏ।